ଜଣେ ଆଜ୍ଞା ତାର ପୂର୍ବରୁ କାଣା କହିଥିଲେ ଜାନିଛ? କାଣା କହିଥିଲେ ଲୋ? କ୍ଷମା କରବେ ମୋର୍ ମା ମାନେ, ଯେ ନାରୀ ମାନକର୍ ଗୁଟେ ସ୍ତନ କାଁ ହେଲା ଛୋଟ ଆର୍ ଗୁଟେ ସ୍ତନ କାଁ ହେଲା ଯେ ବଡ ହେସି ବୋଲିକି ଜଣେ ଆଜ୍ଞା ପଚରେ। ଆର୍ ଶୁଣ ସୁଜ୍ଞାଜନ, ଆପଣଙ୍କଟା ବି କହେମି ଆଜ୍ଞା, କହେମି, ଟିକେ ଟାଇମ ଦଉନ ବାକି। ଆଗରୁ ଗୁଟେ ଆଜ୍ଞା କହିଛନ୍। ଆର୍ ଶୁଣ ସୁଜ୍ଞାଜନ, ଦେଇ ମନ କର୍ଣ୍ଣ, ଯାହା ପଚାରିଲେ ଆଜି। ଆର୍ ଯାହା ଶିଖିଥିଲି ଗୁରୁଙ୍କ କୃପାରୁ, ଆଜ୍ଞା କହିଦେବି ବାଛି ବାଛି। ଶୁଣ ସୁଜ୍ଞାଜନ, ଦେଇ ମନ କର୍ଣ୍ଣ, ଯାହା ପଚାରିଲେ ଆଜି। ଶୁଣ ସୁଜ୍ଞାଜନ, ଦେଇ ମନ କର୍ଣ୍ଣ, ଯାହା ପଚାରିଲେ ଆଜି। ଯାହା ଶିଖିଥିଲି ଗୁରୁଙ୍କ କୃପାରୁ, କହିଦେବି ବାଛି ବାଛି। ଏ ହନି। କଲି ଲୋ। ଆର୍ ଯେତେବେଳେ ସେହି ରାମଚନ୍ଦ୍ର ସଙ୍ଗେ ଲକ୍ଷ୍ମଣ ଯେ ସୀତା ବନ। ପଞ୍ଚବଟୀ କଣେ କୁଟୀର ନିର୍ମାଣ କହିଥିଲେ କରି ଜାଣ। ଏ ନନି, ଯେତେବେଳେ ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କ ସହିତ ଲକ୍ଷ୍ମଣ ଏବଂ ସୀତା ବନବାସ ଗମନ କରିଥିଲେ, ଯେ ଇ ସମୟରେ କାଣା ହେଇଛେ, ସେଇ ପଞ୍ଚବଟୀ ବନେ ଯେତେବେଳେ ଗୋଟେ କୁଟୀର ନିର୍ମାଣ କରିକି ସେନେ ରହିଥିଲେ, ସହଜରେ ସେମାନେ ତ ମୃଗ ଶିକାର କରୁଥିଲେ ଗୋ ମାମ। ଯେତେବେଳେ ମୃଗ ଶିକାର କରୁଥିଲେ, ଚର୍ମ ଗୁଡାକ ଶୁଖେଇ ଦେଇଥିଲେ। ବେଶ, ବେଶ। ଯେ ସେ ଜାଗାକେ ଗୋଟେ କାଉ ଆସିଥିଲା। ହଁ, ହଁ। କିଏ? କୁଆ, କୁଆ। କୁଆ। କୁଆ ବୋଲେ ବୁଝୁଛ? କାକ। ହଁ। ତ ଯେତେବେଳେ ଗୋଟେ କାକ ସେ ଜାଗାକେ ପହଞ୍ଚି ଯାଇଛେ, ହଁ, ହଁ। ଯେତେବେଳେ ସୀତା ବି ତାହାକେ ଘଉଡ଼ାବାର ଲାଗି ପ୍ରଚେଷ୍ଟା କରିଛନ୍, ହଁ, ହଁ। ଇ ସମୟରେ ଆସିକିରି ତାଙ୍କର ସ୍ତନରେ ସେ କାଉଟା ଖୁମ୍ପି ଦେଇଛେ। ହଁ, ହଁ। ଯେତେବେଳେ ଖୁମ୍ପି ଦେଇଛେ, ହଁ। ସେ ଦିନ ଠାରୁ ପ୍ରତ୍ୟେକ ନାରୀଙ୍କୁ ଗୋଟେ ଅଭିଶାପ ମଧ୍ୟ ହେଇଯାଇଛି। ହଁ। ଯେ ଗୋଟେ ସ୍ତନ ଛୋଟ ଆର୍ ଗୋଟେ ସ୍ତନ ବଡ। ଯେତେବେଳେ ସେ ଖୁମ୍ପି ଦେଲା, ଖୁମ୍ପି କିନା ମାଂସ ପୁଲେଇ ନେଇଗଲା। କିଛି ଅଂଶ ମାଂସ ପଲେଇ ଗଲା। ହଏ। ହଁ। ସେ କିଛି ଅଂଶ ମାଂସ ପଲେଇ ଯିବାରୁ ଗୁଟେ ସ୍ତନ ସାନ ହେଇଗଲା। ହଁ, ହଁ। ହଁ, ହଁ। ମାମୁ ଗୋ, ପୁଣି ସତ୍ୟ ଯୁଗର କଥାକେ ଯଦି ଯିମା ବୋଲେ କାଣା ହେଇଛେ ଜାନିଛ? କାଣା ହେଇଛେ, କାଣା ହେଇଛେ? ଶୁଣ ସୁଜ୍ଞାଜନ, ଦେଇ ମନ କର୍ଣ୍ଣ, ସେ ସତ୍ୟ ଯୁଗର କଥା। ଲକ୍ଷ୍ମୀ ଦେବୀ ଦେଖ ଦେବ ମହାଦେବଙ୍କୁ କରୁଥିଲେ କେ ପୂଜା। ଏ ନନି, ଯେ କାଣା ହେଇଛେ? କାଣା ହେଇଛେ ଲୋ? ସେ ସତ୍ୟ ଯୁଗରେ ଯେତେବେଳେ ଲକ୍ଷ୍ମୀ ଦେବୀ ଯେତେବେଳେ ଦେବଦେବ ମହାଦେବଙ୍କର ପୂଜା କରବାର ଲାଗି ଯାଇଛନ୍ ଏବଂ 108 ପଦ୍ମ ତୋଳି ଯାଇଛନ୍। ତ 108 ପଦ୍ମ ପୁଷ୍ପ ଯେତେବେଳେ ଧରି ଆନିଛନ୍ ଏବଂ ସେ ଜାଗାରେ ପୂଜା କରିଛନ୍, ଯେ ଦେବଦେବ ମହାଦେବ ତାଙ୍କୁ ପରୀକ୍ଷା କରିଛନ୍, କାଁ କରିଛନ୍, ତାଙ୍କର ଗୋଟେ ପଦ୍ମକେ ଲୁଚାଇ ଦେଇଛନ୍। ତ ଯେତେବେଳେ ଲୁଚେଇ ଦେଇଛନ୍ ଗୋ ମାମ, ଆହା! ଏ ବନି, କେନ୍ତା ହେଲା ଲୋ? ଯେତେବେଳେ ଲୁଚେଇ ଦେଇଛନ୍, ଲକ୍ଷ୍ମୀ ଦେବୀ ଦ୍ୱନ୍ଦ୍ୱରେ ପଡି ଯାଇଛନ୍। ସତେ ଲୋ, କେନ୍ତା କରମି ବୋଲି ପୂଜା। ତେଣୁ କରି କାଁ କରିଛନ୍? କାଁ କଲେ ଲୋ? ତାଙ୍କର ସ୍ତନର କିଛି ଅଂଶକେ କାଟି ଦେଇକିରି, ହଁ। ସେ ଜାଗାରେ ପଦ୍ମ ପୁଷ୍ପକେ ପରିପୂର୍ଣ୍ଣ କରିଦେଇଛନ୍। 108 କରିଛନ୍। ହଁ। ସତେ ଲୋ। ତ ଇ କଥାଟା ଯେତେବେଳେ ଦେବଦେବ ମହାଦେବ ଜାଣି ପରିଛନ୍, କାଁ ବୋଇଲା? ତାଙ୍କୁ ବରପ୍ରାପ୍ତ କରିଛନ୍। ହଁ। ସହଜରେ ଯେତେବେଳେ ସ୍ତନକେ ଆଘାତ କରିକି ସେମାନେ ପଦ୍ମ ପୁଷ୍ପକେ ପରିପୂର୍ଣ୍ଣ କରିଛନ୍, ହଁ। ସ୍ତନ ତ ସହଜରେ ଛୋଟ ରହିବା ଏକା। ସତେ ଲୋ। ତାପରେ ତାଙ୍କୁ ଗୋଟେ ବର ପ୍ରଦାନ କରିଛନ୍ କାଣା? କାଣା ଲୋ? ସେ ଯେନ୍ ଜାଗାରୁ ଯେନ୍ ପଦ୍ମ ପୁଷ୍ପକେ ତିଆରି କରିଛନ୍ ସେ, ହଁ। ସେନ ଗୋଟେ ବେଲ ବୃକ୍ଷ ମଧ୍ୟ ଜନ୍ମ ହେଇଯାଇଛି। ଜନ୍ମ ହେଲା। ଏ ନନୀ। ବାବା। ହେଲା କି ନି ଲୋ? ହେଲା ଲୋ, ଏ ବହୁ। ହଁ। କେନ୍ତା କଲି ବୋଲୁଛେ? ହଁ। ମନେ ହେଇଗଲା। ତୋର ମନେ ମନେ ହେଇଗଲା। ମୁଇଁ ହେବା ଲାଗି ଚଞ୍ଚଳ ହେଇଗଲିନ ଗୋ ପିଲା। ତୁଇ ଦେମି, କାନ୍ଦି ନି ପାରୁ। ବିହା ହେମି ଗୋ ମାମୁ। ନାଇଁ ହ, ରହ 2 ବରଷ ଯାଉ। ନା ବୋ। ମୋର୍ ପିଲା ଛୁଆ ନ ସେଟା ନା ବୋ। ହଁ। ସଭାୟାଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ହଁ, ହଁ। ସଭାୟାଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ବେଶ, ବେଶ। ସଭାୟାଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ସତ୍ କଥା। କି ମାମୁ ଗୋ, ହଁ, ହଁ। ହେତୁ ଲାଗି ତ କଥାରେ ଅଛେ। କାଣା ଅଛେ? କାଁ ବୋଲି ଅଛେ? ହଁ, ହଁ। ନାବ ବିନା କେହି ସାଗରେ ପଶିଲେ ଲଭଇ କରେ ବିପଦ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ ହୋ, ସାହା ଏକା ସ୍ୱାମୀ ପଦ, ସାହା ଏକା ସ୍ୱାମୀ ପଦ ହୋ, ସାହା ଏକା ସ୍ୱାମୀ ପଦ। ଆଜି ଅକଲିଆ ଲୋକଟାକେ ଦେଖୁଛ ଷ୍ଟେଜ ପାଖେ। ମାମୁ ଗୋ, ଇ ନାବ ବିନା କେହି ସାଗର ପଶିଲେ ଲଭଇ ଘର ବିପଦ, ବନିଲେ ମୋର ଲଭଇ ଘର ବିପଦ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ ଗୋ, ସାହା ଏକା ସ୍ୱାମୀ ପଦ। ନାବ ବିନା କେହି ସାଗରେ ପଶିଲେ ଲଭଇ ଘର ବିପଦ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ ନା। ଯେନ୍ତା ଆମର ନାରୀ ସମାଜକେ ସଂସାର ରୂପକ ସାଗରରୁ ପାର ହେବାର ଲାଗି କେବଳ ସ୍ୱାମୀଙ୍କର ଆଶ୍ରୟ ଦରକାର। ଆଶ୍ରୟ ଦରକାର। ନାଇଁ କେଁ? ସେନ୍ତା ଇ ସଭାକେ ମଧ୍ୟ ଯଦି ପାର ହେମା, ହଁ, ହଁ। ତାହେଲେ ରୂପକ ନାମକ ଗୋଟେ ନୌକା ଦରକାର। ବେଶ, ବେଶ, ବେଶ। ହେଲେ କେନ୍ ନୌକା ଦେଇକିରି ଗଲେ ପାର ହେଇପାରମା? ହେଟା ନାଇଁ ଜାନି। ହୟ। ହରି ନାମ, ହରି ନାମ, ହରି ନାମୈବ କେବଳମ୍। ହଁ, ହଁ। ହରି ନାମ, ହରି ନାମ, ହରି ନାମ କେବଳମ୍। କଣ ନାସ୍ତବ୍ୟ, ନାସ୍ତବ୍ୟ, ନାସ୍ତବ୍ୟ ଗତିରନ୍ୟଥା। ଏହି କଳି ଯୁଗରେ, ହଁ, ହଁ। ଏହି ସଂସାର ରୂପକ ସମୁଦ୍ର ତରି ଯିବାକୁ ହେଲେ, ହଁ, ହଁ। କେବଳ ହରି ନାମ ରୂପକ ନୌକା ଦରକାର। ହରି ନାମ ରୂପକ ନୌକା ଦରକାର। ହଁ, ହଁ। ହେତୁ ଲାଗି ତ କଥାରେ ଅଛେ ଗୋ ମାମୁ। ହଁ। କାଁ ବୋଲି ଅଛେ? କାଁ ବୋଲି? ଇ ହରି ନାମେ କି ରସ ଅଛି, ଏ ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ଏ ନନୀ, ଆର୍ ଯେ ସିନା ଚାଖିଛି, ସେ ସିନା ଜାଣିଛି। ଯେ ସିନା ଚାଖିଛି, ସେ ସିନା ଜାଣିଛି। ଇ ନ ଚାଖିବା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ମାମୁ ଗୋ, ଏ ପିଲା, ହରି ନାମେ କି ରସ, ପାନ କଲା ଲୋକ ସିନା ଜାଣିଛି। ଏ ନନୀ, ଆର୍ ଯେ ସିନା ଚାଖିଛି, ସେ ସିନା ଜାଣିଛି, ଯେ ସିନା ଚାଖିଛି, ନ ଚାଖିବା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ହରି ନାମ କି ଯେ ଭଜନ କରିଥିସି, ସେ ଏକା ଜାଣି ପାରସି ଯେ ହରି ନାମର ମହତ୍ୱ କାଣା। ସତେ ଲୋ। ନାଇଁ କାଁ? ହଁ, ହଁ। ମାମୁଁ ଗୋ, ହରି ନାମ ଅମୃତ ରସ, ପିଉଥା ରେ ମୂଢ଼ ମାନସ। ହରି ନାମ ଅମୃତ ରସ, ପିଉଥା ରେ ମୂଢ଼ ମାନସ। ଯେ ସିନା ଚାଖିଛି, ସେ ସିନା ଜାଣିଛି, ଯେ ସିନା ଚାଖିଛି, ସେ ସିନା ଜାଣିଛି। ନ ଚାଖିବା ଲୋକ ନ ଜାଣେ କିଛି। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି, ହରି ନାମ କି ରସ ଅଛି।